ତୁମରଟା। ହଁ, ବନେଇକରି ନି କଲେ ଆର୍ ହଉଛେ। ବୁଆ ଗୋ, ଇଟା ଦୁଇଟା ପହଞ୍ଚିଲା ଯେ ରେ ବୁଆ। ପେଚକେସନ୍। ପିଲା। ହଁ। ଶିବ ଏବଂ ପାର୍ବତୀ ବର୍ଷକୁ ଥରେ କାହିଁକି ବିବାହ କରନ୍ତି? ବ୍ରହ୍ମା, ବିଷ୍ଣୁ ଓ ଶିବଙ୍କର ଗୁରୁ କିଏ? ପହେଲା ପ୍ରଶ୍ନ କାଣା ବୋଲିଛ? ପହେଲା, ଶିବ ଏବଂ ପାର୍ବତୀ ବର୍ଷକୁ ଥରେ କାହିଁକି ବିବାହ କରନ୍ତି? ହଁ। ଆର୍ 2 ନମ୍ବରଟା ହଉଛେ, କେଉଁ ପକ୍ଷୀ ବୃକ୍ଷରେ ବସିଲେ ତାର ଶାଖା ଭାଙ୍ଗି ଯାଏ? 3 ନମ୍ବର ହଉଛେ, ବ୍ରହ୍ମା। ପକ୍ଷୀ ବୃକ୍ଷରେ ବସିଲେ ତାର ଶାଖା ଭାଙ୍ଗି ଯାଏ। ବୁଆ ହୋ, ମୁଇଁ ଆଜି ନୂଆ ଶିଖୁଛେଁ, ଜାନୁଛେଁ ବୁଆ। କେନ୍ତା ନାଁ ରେ ଇଟା ହଉଛେ? ସଖା। ଆର୍ 3 ନମ୍ବରଟା, ବ୍ରହ୍ମା, ବିଷ୍ଣୁ ଓ ଶିବଙ୍କର ଗୁରୁ କିଏ? ଆଗୋ ଜୟ ଜୟ ମୋର ଗ୍ରାମ ଦେବୀ, ମାଗୋ ଜୟ ମାହେଶ୍ୱରୀ। ଛାଡ଼ି ଦେ ରେ କାଲିଆ। ସଖା, ଆଗୋ ନେଇ ଆସିଲା ପଦ ମାଗୋ, ମୋର କଣ୍ଠେ ଦେବୁ ଭରି। ଆରେ ଗଣିଲେ କି ଗଣି ହେବ ଆଜ୍ଞା ପଣ୍ଡିତ ମଣ୍ଡଳୀ। ଆରେ ଗଣିଲେ କି ଗଣି ହେବ ଆଜ୍ଞା ନଦୀର ଯେ ବାଲି। ସଖା, ଇ ପଣ୍ଡିତ ସଭାରେ କେତେ ଜଣ ଅଛନ୍ ଯେ ଆମେ ଆର୍ ଗଣି ପାରମା କା? କିଏ ଗଣୁଛେ? ନଦୀର ବାଲିରେ କେତେ ବାଲି ଅଛେ ଆର୍ ଆମେ ଆର୍ ଗଣି ପାରମା କା? ନାଇଁ ହଏ। ଆର୍ ଗୁଟେ ଜିନିଷ ବି ଗଣି ନି ପାରୁ କେଭେ। କେନ୍ଟା ରେ? ବାବୁରେ, ଗଣିଲେ କି ଗଣି ହେବ ଆଜ୍ଞା ସ୍ୱର୍ଗର ଯେ ତରା। ହେ, ହେ। ଆରେ ଗଣିଲେ କି ଗଣି ହେବ ଆଜ୍ଞା ବରଷାର ଧାରା। ସଖା, ଇ ପଣ୍ଡିତ ସଭାକେ ଆର୍ ନଦୀର ବାଲିକେ, ହଁ, ହଁ। ସ୍ୱର୍ଗର ତରାକେ, ହଁ। ଆର୍ ଇ ବର୍ଷାର ଧାରାକେ ଆଜ୍ ଆମେ ଆର୍ ଗଣି ପାରମା? କିଏ ଗଣିବା ରେ ବୁଆ? ସଖା, କିନ୍ତୁ ଯାହା ଜାଣିଥିମା ଆମେ ନିଶ୍ଚୟ କହେମା। ହଏ, ହଏ। ହେଲେ ଇ ଗ୍ରାମବାସୀଙ୍କର, ଇ ଯେତେ ଆମର ମା ମାଉସୀ ଅଛନ୍, ଯେତେ ଆମର ପଣ୍ଡିତ ମଣ୍ଡଳୀ ଅଛନ୍, ତମକର ସମସ୍ତଙ୍କର ପାଦର ଧୂଳି ଆମର ମୁଡ଼େ ଟିକେ ପଡ଼ିଥିବ ବୋଲେ ଆନନ୍ଦ ଏକବାର। ହରି ବୋଲା। ସଖା, ତ ବିଷୟ କାଁ ବୋଲିଛନ୍? କାଁ ବୋଲୁଛେ? ତ ଶିବ ପାର୍ବତୀ ବର୍ଷକେ ଥରେ କାଁ ହେଲା ଯେ ବିବାହ ହେସନ୍? ହଏ ତ ବୁଆ। ଇଟା କେନ୍ତା ହେଇଛେ ଜାନିଛ କା? କହିଦେ। ଆରେ ରାମ ଲକ୍ଷ୍ମଣ ସୀତା। ହଏ। ଆଜ୍ଞା, ରାମ ଲକ୍ଷ୍ମଣ ସୀତା ବନବାସ ଯାଇଥିଲେ। ଆର୍ ପଞ୍ଚବଟୀ ବନରେ ବାବୁ ଆର୍ କୁଡ଼ିଆଟେ ମାରିଲେ। ହଏ, ବୋ କୁଡ଼ିଆଟେ ମାରିଲେ ଆର୍ ରହେଲେ ବୋ। ହଏ, ଗୁଟେ ଘର ବନାଲେ। ହଏ। ରାମଚନ୍ଦ୍ର ଯେତେବେଲେ ବନବାସ ଯାଇଥିଲେ, ତ ତାଙ୍କର ଗୁଟେ ବାସସ୍ଥାନଟେ ଖୋଜିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ଇଠାନେ ଗୁଟେ ପୂର୍ଣ୍ଣ କରି ଗୁଟେ ମରିଆଟେ ତିଆର କର୍ମା। ହଁ। ଆର୍ ସୀତା ଦେବୀ ଯଦି ଘରେ ରହେଲେ ବି ଆମେ ଦୁଇ ଭାଇ ବାରସୁନେ ଜୁଗିଥିମା। ହଏ, ହଏ। ସଖା, ତ କେନ୍ତା ହେଇଛେ? ହେଇଛେ। ଆରେ ରାବଣ ବୀର ରେ ବାବୁ ସହି ନାଇଁ ପାରିଲା। ରାବଣ ବୀର ଆଜ୍ଞା ସହି ନାଇଁ ପାରିଲା। ଛଦ୍ମବେଶେ ସୀତା ଦେବୀକେ ହରଣ କରି ନେଲା। ସଖା, ରାବଣ କୁଲାଙ୍ଗର ସହି ନି ପାରଲା। ଆର୍ ସୀତା ଦେବୀକେ ଛଦ୍ମ ବେଶରେ ହରଣ କରି ନେଲା। ବା ଗୋ, ଗୁଣନ ହେଲେ କରିଥିତା। ଯେତେବେଲେ ହରଣ କରିକି ନେଇଛେ, ଆରେ ସୀତା ସୀତା ବୋଲି ରାମ ବିକଳ ହୋଇଲେ। ସୀତା ସୀତା ବୋଲିଲେ ବାବୁ ଆର୍ ବନସ୍ତରେ ଖୁଜିଲେ। ସଖା, ତ ରାମଚନ୍ଦ୍ର ଆର୍ ଲକ୍ଷ୍ମଣ କାନ୍ଦି କାନ୍ଦି ସୀତାକେ ଠାବ କରୁଛନ୍। ଯେତେବେଲେ କାନ୍ଦି କାନ୍ଦି ସୀତାକେ ଖୁଜୁଛନ୍, ହଏ, ହଏ। ତ ଶିବ ପାର୍ବତୀଙ୍କର କଥୋପକଥନ ଚାଲୁଛେ। କଥାବାର୍ତ୍ତା ହଉଛନ୍ ବ। କଥାବାର୍ତ୍ତା ହଉଛନ୍। ହଏ, ହଏ। ପାର୍ବତୀ କହୁଛନ୍ କାଁ ବୋଲଛନ୍? ଶିବକେ, ତୁମେ ତ ରାମଚନ୍ଦ୍ରକେ ଜଗତ ମର୍ଯ୍ୟାଦା ପୁରୁଷ ବୋଲୁଛ। ବାସ୍, ବାସ୍। ଆର୍ ସେ ଅନ୍ତର୍ଯ୍ୟାମୀ ନାଥ ବୋଲିକରି କହୁଛ। ହଏ, ହଏ। ଆଜି ସୀତାକେ ରାବଣ ନେଇଗଲା ତ ଜାନବାର କଥା, ସେ ତ ସୀତା ସୀତା ବୋଲିକରି କାନ୍ଦୁଛେ ପ୍ରଭୁ। ହଏ ତ। ଆର୍ ତୁମେ ସେ ରାମକେ ଭଗବାନ ବୋଲୁଛ। ହଏ। ମୁଇଁ ଗୁଟେ ପରୀକ୍ଷା କରମି ଯାଏସି ବୋଇଲେ। କେନ୍ତା? ସୀତା କେନ୍ତା କଲେ ଜାନିଛୁ କାଁ? କେନ୍ତା କଲେ? ସଖା, ସେ ପାର୍ବତୀ କେନ୍ତା କଲେ? ଆରେ ସୀତା ରୂପ ହେଲେ ବାବୁ ପାର୍ବତୀ ଯେ ଯାଇ। ଆରେ କୁଞ୍ଜ ଲହ ତଲେ ବସି ଅଛନ୍ ମହାମାଇ। ତ ପାର୍ବତୀ ସୀତା ରୂପ ହେଲେ ଆର୍ କୁଞ୍ଜ ଲହ ତଲେ ଯାଇକରି ବସିଛନ୍। ଆହା। ଆରେ ହେ ପ୍ରଭୁ, ମତେ ରକ୍ଷା କର, ରକ୍ଷା କର ବୋଲିକରି ସୀତାର ସଦୃଶରେ କାନ୍ଦୁଛନ୍। ପାର୍ବତୀ ଯା। ତ ଅଧା ଦୂର ରାମଚନ୍ଦ୍ର ଦେଖିଦେଲେ। ହଏ, ହଏ। ଯେତେବେଲେ ଦେଖିଦେଲେ ପାର୍ବତୀକେ, କାଁ ବୋଲୁଛନ୍? କାଁ ବୋଇଲେ? ଏ ଆଗୋ ମାତା ପାର୍ବତୀ ଗୋ, ଛଦ୍ମ ହୋଇଅଛ। ଆଗୋ ତୁମ୍ଭରି ପୁତ୍ରକେ ମାଗୋ ମନ ଯେ ବିଢୁଛ। ମୁଇଁ ତ ମୋର୍ କର୍ମ ଯୋଗୁ ଗୋ ମା, ମୁଇଁ ବନବାସକେ ଆସିଛେଁ। ଆସିଛେଁ। ମୋର୍ କର୍ମ ଯୋଗୁ ସୀତାକେ ମୋର୍ କିଏ ନେଇଗଲା, ରାବଣ ଚୁରେଇ ନେଇଛେ। ହଏ, ହଏ। ଆର୍ ତୁମେ ସୀତା ରୂପ ହେଇକରି ମୋର୍ ପାସ୍କେ ଯେତେବେଲେ ଆସିଛ, ହଏ, ହଏ। ହେଲେ ମୁଇଁ ତମକେ କାଁ ବୋଲିକରି କହେମି, ମୁଇଁ କିଛି କହି ନି ପାରୁଛେଁ ଗୋ ମା। ଆଗୋ ମୋହର ପ୍ରାର୍ଥନା ମାଗୋ ବାରେ ଘେନା କର। ଛାଡ଼ି ଦେ। ଆରେ ପାର୍ବତୀ ରୂପରେ ମତେ ମା ଆଶୀର୍ବାଦ କର। ଗୋ ମା ପାର୍ବତୀ, ଯେନ୍ ସୀତା ରୂପ ହେଇକରି ମତେ ଦେଖେଇଛ, ତୁମର ପାର୍ବତୀ ରୂପ ଧାରଣ କରାର ମତେ ଆଶୀର୍ବାଦ ଦିଅ। ଆଶୀର୍ବାଦ କର। ପାର୍ବତୀ ଲାଜେ ହେଇଗଲେ। ହଏ, ହଏ। କାଏଁଥିର୍ ଲାଗି? ଚିହ୍ନି ପାରଲା ବୋଇଲେ। ରାମଚନ୍ଦ୍ରଙ୍କୁ ବିଡ଼ବାର୍ ଲାଗି ଯେତେବେଲେ ସୀତା ରୂପ ହେଇଛନ୍, ବାସ୍। ତେଣୁକରି ତାଙ୍କର ନିଜ ସଦୃଶକେ ଆସିଗଲେ। ହଏ, ହଏ। ହେଲେ ଶିବ କାଁ ବୋଲୁଛନ୍? କାଁ ବୋଇଲେ? ତୁମେ ମାତା ସୀତା ରୂପରେ ହେଲେ ଯେତେବେଲେ ପାର୍ବତୀ, ହଁ, ହଁ। ତୁମେ ଆଜିର୍ ଦିନୁ ମୋର୍ ମା ହେବ। ବାସ୍। ମୋର୍ ପାସେ ଆର୍ ତୁମର ମନ୍ଦିର ଆଜିର୍ ଦିନୁ ନାଇଁ ରଖେ। ଦେଖଲ ହେଟା। ତୁମେ ଅଲଗା ଆର୍ ମୁଇଁ ଅଲଗା। ହଏ, ହଏ। ହେଲେ ପାର୍ବତୀ ମୁଡ଼ିଆ ମାଇଲେ, ପ୍ରଭୁ, ମୁଇଁ ଯଦି ତୁମର ସାଙ୍ଗେ ସବୁବେଲେ ନାଇଁ ରହିଲେ ତ ମୁଇଁ ରହି ନାଇଁ ପାରେ। ହଏ, ହଏ। ହେଲେ ମୁଇଁ କେଭେ ତୁମର ସାଙ୍ଗେ ଭେଟ ପଡ଼ମି କହ। ବାସ୍। ତ ଶିବ ପ୍ରଭୁ କାଁ ବୋଲିକରି କହୁଛନ୍? କାଁ ବୋଇଲେ? ଆଗୋ ଜ୍ୟେଷ୍ଠ ମାସ ଶୁକ୍ଳ ପକ୍ଷ ଷଷ୍ଠୀ ଦିନ ଯେ ଆସିବ, ତୋର ସାଙ୍ଗେ ପାର୍ବତୀ ଗୋ ମୋର୍ ନୂତନ ବିବାହ ହେବ। ବୋଇଲେ ବରଷକ ଥରେ। ବରଷକ ଥରେ। ବାଃ ଗୋ। ସଖା, ଆଗୋ ଜ୍ୟେଷ୍ଠ ମାସ ଶୁକ୍ଳ ପକ୍ଷ ଷଷ୍ଠୀ ଦିନ ଯେ ଆସିବ, ତୋର ସାଙ୍ଗେ ପାର୍ବତୀ ଗୋ ମୋର୍ ନୂତନ ଯେ ବିବାହ ହେବ। ଆଜ୍ଞାମାନେ ଖୁଜବେ। ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ଯାଇ କଳ୍ପ ରାମାୟଣ। ଅବିଶ୍ୱାସ ଥିଲେ ଦେଖ ଯାଇ କଳ୍ପ ରାମାୟଣ। ଏ କଳ୍ପ ରାମାୟଣେ ହୋ ଆଜ୍ଞା, ଅଛେ ଏଥିର ବର୍ଣ୍ଣନ। 2 ନମ୍ବର ପ୍ରଶ୍ନ କାଣା? ବ୍ରହ୍ମା, ବିଷ୍ଣୁ ଓ ଶିବଙ୍କର ଗୁରୁ କିଏ? ବାଃ, ସେମାନେ ତ ସୃଷ୍ଟି ଆଜାତ କରିଛନ୍, ତାଙ୍କର ଗୁରୁମାନେ ଫେର୍ ଅଛନ୍। ବାଃ ହୋ। ସଖା, ଓ ବୁଆ। ବ୍ରହ୍ମା ବିଷ୍ଣୁଙ୍କର ଶିବଙ୍କର ଗୁରୁ କିଏ ଜାନିଛ? ମୁଇଁ କାଁ ଜାନିଛେଁ ବୋ, ମତେ ଫେର୍ ଜାନିଛୁ। କେନ୍ତା ହେଇଛେ ଜାନିଛ କାଁ? କାଁ ହେଇଛେ? ଏଇଟା ବ୍ରହ୍ମାଣ୍ଡ ପୁରାଣର କଥା। ହଁ? ଏଇଟା ବ୍ରହ୍ମାଣ୍ଡ ପୁରାଣର କଥା। ତେ ଝୁପ ଲଗେଇ ଦେ। ଏ ତମକେ ବୁଝାଇ କହୁଛେ ଜ୍ଞାନୀ ପଣ୍ଡିତା। ହେ! ଏ ତମକେ ବୁଝାଇ କହୁଛେ ଜ୍ଞାନୀ ପଣ୍ଡିତା। ଏଇଟା ବ୍ରହ୍ମାଣ୍ଡ ପୁରାଣର କଥା। ଆଚ୍ଛା ପିଲା। ଏଇଟା ବ୍ରହ୍ମାଣ୍ଡ ପୁରାଣର କଥା। ଏ ତମକେ ବୁଝାଇ କହୁଛେ ଜ୍ଞାନୀ ପଣ୍ଡିତା। ଏଇଟା ବ୍ରହ୍ମାଣ୍ଡ ପୁରାଣର କଥା। ଏଇଟା ବ୍ରହ୍ମାଣ୍ଡ ପୁରାଣର କଥା। ସଖା, ଆରେ ଆଦି ମାତା ଗର୍ଭୁ ଜନମ, ବ୍ରହ୍ମା ବିଷ୍ଣୁ ଶିବ ଜାଣ, ବ୍ରହ୍ମା ବିଷ୍ଣୁ ଶିବ ଜାଣ। ହେ, ହେ। ଏ ଆଦି ମାତା ଗର୍ଭେ ଜନମ, ବ୍ରହ୍ମା ବିଷ୍ଣୁ ଶିବ ଜାଣ, ବ୍ରହ୍ମା ବିଷ୍ଣୁ ଶିବ ଜାଣ। ସଖା, ବ୍ରହ୍ମା ବିଷ୍ଣୁ ଶିବ ଆଦି ମାତାଙ୍କର ଗର୍ଭରୁ ଜନ୍ମ। ବାସ୍, ବାସ୍। ଯେତେବେଳେ ଜନ୍ମ ହେଇଛନ୍, ହଁ, ହଁ। ହେଲେ ସର୍ବପ୍ରଥମରେ ଆଦି ଅନାଦି ତ ଶୂନ୍ୟରୁ ଜାତ ହେଇଛନ୍। ଯାଇଛନ୍। ତ ସେ ଆଦି ଅନାଦି ତାଙ୍କର କଳ୍ପନାରୁ ଯେତେବେଳେ ବ୍ରହ୍ମା ବିଷ୍ଣୁ ଶିବକେ ଜନ୍ମ କରୁଛନ୍, ହଏ, ହଏ। ଆର୍ ଦୁନିଆରେ କିଏ ଅଛେ ଯେ ଗୁରୁ ହେବା ତାଙ୍କର? ହଏ ତ, ଆର୍ କିଏ? ସଖା, ଆରେ ଆଦି ମାତା ଦିନେ ଆର୍ ମନେ ଚିନ୍ତା କଲେ। ଏ ଆଦି ମାତା ଦିନେ ମନେ ଚିନ୍ତା କଲେ। ସଖା, ଯେ କହିଛନ୍ ଭାଗବତ ଗ୍ରନ୍ଥରେ, କାଁ ବୋଲି? ବିଦ୍ୟା ନ ପଢ଼ିଲେ ଅର୍ଜୁନ ଆର୍ କାହୁଁ ପାଇବୁ ବ୍ରହ୍ମ। ତତ୍ତ୍ୱ ଜ୍ଞାନ ବଲ। ସଖା, ଯେଡ଼େ ଲୋକ ବି ହଉ ତାର ଜ୍ଞାନ ଭଣ୍ଡାରରୁ ଯଦି ଜ୍ଞାନ ବାହାର କରବା, ହଁ, ସେ ଗୁରୁ ନି କଲେ ସେ ମୁକ୍ତି ନି ପାଇପାରେ। ସିଦ୍ଧି ନାଇଁ ହୁଏ। ସଖା, ତେଣୁ କରି ଗୁରୁ ନ କଲେ ଟି ଅର୍ଜୁନ ଆର୍ କାହୁଁ ପାଇବୁ ବ୍ରହ୍ମ ଜ୍ଞାନ। ବାସ୍। ସଖା, ତ କେନ୍ତା ହେଇଛେ? କାଁ ହେଇଛେ? ଆରେ ଗୁରୁ ଶିକ୍ଷା ଯଦି ଆର୍ ନାଇଁ କରିବେ ମୋର ପୁଏ, ଆର୍ କେମନ୍ତେ ହଇବେ ସୃଷ୍ଟିକର୍ତ୍ତା? ଏଇଟା ବ୍ରହ୍ମାଣ୍ଡ ପୁରାଣର କଥା, ଏଇଟା ବ୍ରହ୍ମାଣ୍ଡ ପୁରାଣର କଥା। ସଖା, ଇ ମୋର ତିନଟା ପିଲା ବ୍ରହ୍ମା ବିଷ୍ଣୁ ଶିବ ଯଦି ଗୁରୁ ନି କରବେ, ବେଶ, ତ ଏମାନେ ସିଦ୍ଧ ନି ହେଇପାରବେ। ହଏ, ହଏ। ବୋଇଲେ କେନ୍ତା କଲେ ଆଦି ମାତା? କାଁ କଲେ ରେ ବୁଆ? ଆରେ ନିଜର ଦେହରୁ ଏକ ବାବୁରେ ଲୋମ ଫାଡ଼ିଲେ। କାଁ କଲେ, କାଁ କଲେ? ତାଙ୍କର ଦେହରୁ ଗୁଟେ ଆଦିମାତା ଗୁଟେ ଲୁମଟେ ଉଫାଡ଼ି ଦେଲେ। ଓହୋ। ଯେତେବେଲେ ଲୁମଟେ ଉଫାଡ଼ି ଦେଲେ, ହଏ, ହଏ। ସଖା, ଆରେ ପୁରୁଷ ଏକ ଆଜ୍ଞା ଜନ୍ମ ହେଲା ବଲେ। ଆରେ ପୁରୁଷ ଏକ ଆଜ୍ଞା ଜନ୍ମ ହେଲା ବଲେ। ସଖା, ତାଙ୍କର ଲୋମ ଯେତେବେଲେ ଉଫାଡ଼ି ଦେଲେ, ଗୁଟେ ପୁରୁଷଟେ ଜନ୍ମ ହେଲା। ଆଚ୍ଛା, ଆଚ୍ଛା। ସେ ପୁରୁଷର ନାଁ କାଁ ନାଁ ଦେଲେ ଜାନିଛ କାଁ? କାଁ ନାଁ ଦେଲେ? ଆଜ୍ଞା, ବାସୁଦେବ ବୋଲି ଦେଲେ ସେ ପୁତ୍ରର ନାମ। ହଉରେ! ଆରେ ବ୍ରହ୍ମା ବିଷ୍ଣୁ ଶିବଙ୍କର ଗୁରୁ ହେଲା ପୁଣ। ସଖା, ବାବୁ। ବ୍ରହ୍ମା ବିଷ୍ଣୁ ଶିବ ଆଘ ଜନ୍ମ ହେଲେ। ହଁ, ହଁ। ତ ପଛରେ ବାସୁଦେବ ଜନ୍ମ ହେଲେ। ବାସ୍, ବାସ୍। ତ ସେ ବାସୁଦେବକେ ବ୍ରହ୍ମା ବିଷ୍ଣୁ ଶିବ ତିନି ଜଣ ଗୁରୁ କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇଟା ବ୍ରହ୍ମାଣ୍ଡ ପୁରାଣର କଥା, ଶୁଣ ସୁଜ୍ଞଜନ। ହେ, ହେ! ଆରେ ବ୍ରହ୍ମାଣ୍ଡ ପୁରାଣେ ଯାଇ କର ଅଧ୍ୟୟନ। ସଖା, ତ ବିଷୟ କାଣା ଧରିଥିଲା? କାଣା ଜାନିଛେ, ଆଗକେ ଚାଲ ରେ ବୁଆ। ତ ସେ ରାମଚନ୍ଦ୍ର ଯେତେବେଲେ ସୁଧର୍ମା ସଭାକେ ଯାଇଛନ୍। ଯାଇଛନ୍। ରାମଚନ୍ଦ୍ର ଭଗବାନକେ କେହି ସ୍ଥାନ ନାଇଁ ଦେଲେ। କେନ୍ତା? ଇ ରାମଚନ୍ଦ୍ର ଯୁଗେ ଯୁଗେ ଜନ୍ମ ହେଇକରି ଅସୁରକେ ବିନାଶ କରୁଛେ। ବାସ୍। ଆର୍ ରାମଚନ୍ଦ୍ରର ଭଲିଆ ମହାପାପୀ ବିଶ୍ୱ ବ୍ରହ୍ମାଣ୍ଡେ ନାଇଁ। ହଏ, ହଏ। ବୋଲିକରି ଯେତେବେଲେ କେହି କଥାବାର୍ତ୍ତା ବି ନାଇଁ ହେଲେ, ହଏ। ରାମଚନ୍ଦ୍ର କାନ୍ଦି ପକାଲେ। କାନ୍ଦି ନାଇଁ ପକାବେ କାଁ? ଯେତେବେଲେ କାନ୍ଦି ପକାଲେ, ତାଙ୍କର ଆଖିରୁ ଲୁହ ଗଡ଼ିଗଲା। ହଏ, ହଏ। ସେ ଲୁହରୁ ଗୁଟେ ପୁରୁଷ ଜନ୍ମ ହେଲା। କାଁ ପୁରୁଷ? ସେ ପୁରୁଷର ନାଁ କାଳନେମି ଦୈତ୍ୟ। କାଳନେମି ଦୈତ୍ୟ। ରାମଚନ୍ଦ୍ରଙ୍କର ଆଖିର ଲୁହରୁ ଯେନ୍ ପୁରୁଷ ଜନ୍ମ ହେଲା, କାଳନେମି ଦୈତ୍ୟ।